ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନକେ ମୋର୍ ସାଇରାମ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ ଜଣାଉଛେଁ। ମୁଇଁ ନେଇକିନା ଆସିଛେଁ ସପ୍ଟାପରର ନୂଆ ନୂଆ ଡିଜାଇନ ମାନେ। ଚାଲୁନ୍ ଦେଖମା, ଚାଲୁନ୍ ଦେଖମା ଆଜିର ପହଲା କଲେକ୍ସନ। କଫି, ହ୍ୱାଇଟ୍ ଆଉ ରେଡ୍‌ର କଲର କମ୍ବିନେସନ ଅଛେ। ଦେଖୁନ୍, ଇଟା ତାର୍ ଆଁଚଲ୍ ସାଇଡ୍ ଏ। ଆଁଚଲରେ ଦେଖୁନ୍ କେତେ ବଡ଼ଟେ ଝୁଟି ଅଛେ, ମଝିରେ ଲହରୀ କାମର ଡିଜାଇନ ପଡ଼ିଛେ। ତାର୍ ବଡି ସାଇଡ୍‌ର ୱାର୍କକେ ଦେଖମା। ତାର୍ ବଡି ସାଇଡ୍‌ର ୱାର୍କକେ ଦେଖୁନ୍, ବକ୍ସ ପ୍ୟାଟର୍ନ ରହିଛେ, ବକ୍ସ ଭିତରେ ସପ୍ଟା ଡିଜାଇନରେ ଅଛେ। ଇଟା କଫି ଆଉ ରେଡ୍‌ର କଲର କମ୍ବିନେସନ କେତେ ସୁନ୍ଦର ଲାଗୁଛେ। ଇଥିର ପ୍ରାଇସଟା ହଉଛେ 4500। ଆଉ ଗୁଟେ ନୂଆ କଲେକ୍ସନ ଦେଖମା, ବ୍ଲାକ୍, ରେଡ୍, ହ୍ୱାଇଟ୍‌ର କଲର କମ୍ବିନେସନ। ଦେଖୁନ୍ ତାର୍ ଆଁଚଲ୍ ସାଇଡ୍‌କେ, ଆଁଚଲଟା ଦେଖୁନ୍ ପୁରା ବଡି ସାଙ୍ଗେ ମ୍ୟାଚ୍ କରୁଛେ। ଆଁଚଲଟା ରେଡ୍‌ରେ ଅଛେ। ତାର୍ ବଡି ସାଇଡ୍‌ର ୱାର୍କକେ ଦେଖମା। ଦେଖୁନ୍ ତାର୍ ବଡି ସାଇଡ୍‌ର ୱାର୍କକେ, ବ୍ଲାକ୍, ରେଡ୍, ହ୍ୱାଇଟ୍‌ର କାମ ହେଇଛେ, କେନ୍ତା ପାହାଡ଼ ପାହାଡ଼ ବାଗି ରହିଛେ, ପୁରା ଚେସ୍ ପଟି ବାଗି ଡିଜାଇନ ହେଇଛେ। ଧଡ଼ିଟା ବି ରୁଦ୍ରାକ୍ଷ ଧଡ଼ିରେ ଅଛେ, ମଝିରେ ଲହରୀ କାମର ଡିଜାଇନ ହେଇଛେ। ଏଥିର ବି ପ୍ରାଇସଟା ହଉଛେ 4500। ଆଉ ଗୁଟେ ଦେଖମା ନୂଆ କଲେକ୍ସନ, ବ୍ଲୁ, ରେଡ୍ ଆଉ ହ୍ୱାଇଟ୍‌ର କଲେକ୍ସନ। ଦେଖୁନ୍ ତାର୍ ଆଁଚଲ୍ ସାଇଡ୍‌କେ, ଆଁଚଲଟା ଦେଖୁନ୍ କେତେ ସୁନ୍ଦର ଲାଗୁଛେ ଯେ। ଦେଖୁନ୍ ଆଁଚଲଟା କେତେ ସୁନ୍ଦର କାମ ହେଇଛେ, ତାର୍ ବଡ଼ଟେ ଝୁଟିଟେ ଅଛେ, ମଝିରେ ଲହରୀ କାମର ଡିଜାଇନ ହେଇଛେ, ଧଡ଼ିଟା ବି ରୁଦ୍ରାକ୍ଷ ଧଡ଼ି ହେଇଛେ, ମଝିରେ ପୁରା ନୂଆ ପ୍ୟାଟର୍ନର ଡିଜାଇନଟେ ହେଇଛେ। ତାର୍ ବଡି ସାଇଡ୍‌ର ୱାର୍କକେ ଦେଖମା। ଦେଖୁନ୍ ତାର୍ ବଡି ସାଇଡ୍‌ର ୱାର୍କକେ, କେନ୍ତା ବଡ଼ ବଡ଼ ବକ୍ସ ଭିତରେ ସପ୍ଟା ଡିଜାଇନରେ ଅଛେ, କେତେ ସୁନ୍ଦର ଲାଗୁଛେ। ଏଥିର ବି ପ୍ରାଇସଟା ହଉଛେ 4500। ଆଉ ଗୁଟେ ନୂଆ କଲେକ୍ସନ ଦେଖମା, ରେଡ୍, ହ୍ୱାଇଟ୍, ବ୍ଲାକ୍‌ର କଲର କମ୍ବିନେସନ। ଦେଖୁନ୍ ତାର୍ ଆଁଚଲଟା କିଛି ସେମ୍ ପ୍ରକାରର ଆସି ଯାଉଛେ। ଦେଖୁନ୍ କେତେ ବଡ଼ ଝୁଟିଟେ ଅଛେ, କେତେ ପ୍ରଜାପତି ଡିଜାଇନରେ ହେଇଛେ। ତାର୍ ବଡି ସାଇଡ୍‌ର ୱାର୍କକେ ଦେଖମା। ତାର୍ ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେନ୍ତା ଚେସ୍ ପଟିର ଡିଜାଇନ ହେଇଛେ, ମଝିରେ ବଡ଼ ବଡ଼ ବକ୍ସ ପ୍ୟାଟର୍ନ ହେଇଛେ, ତାର୍ ମଝିରେ ଛୋଟ ଛୋଟ ବକ୍ସ ପ୍ୟାଟର୍ନ ମାନେ ହେଇଛେ। ଇଥିର ପ୍ରାଇସଟା ହଉଛେ 4500। ଆଉ ଗୁଟେ ନୂଆ କଲେକ୍ସନ ଦେଖମା, କଫି ରେଡ୍‌ର କଲର କମ୍ବିନେସନ। ଦେଖୁନ୍, ଇଟା ଚଉଡ଼ା ବର୍ଡର ବକ୍ସ ପ୍ୟାଟର୍ନର ହେଇଛେ। ତାର୍ ଆଁଚଲକେ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ, ଗୋଲ ଗୋଲ ଝୁଟି ଗୁଟେ ଗୁଟେ ହେଇଛେ, ମଝିରେ ଲହରୀ କାମର ଡିଜାଇନ ପଡ଼ିଛେ, ଧଡ଼ିଟା ବି ଚଉଡ଼ା ବର୍ଡରରେ ଆସି ଯାଉଛେ। ତାର୍ ବଡି ସାଇଡ୍‌ର ୱାର୍କକେ ଦେଖମା। ତାର୍ ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ବକ୍ସରେ ଛୋଟ ଛୋଟ ବକ୍ସ ମାନେ ଅଛେ, ଇନ ଝୁଟିର ଡିଜାଇନ ଅଛେ, ଧଡ଼ିଟା ବି ଚଉଡ଼ା ଧଡ଼ିରେ ଆସି ଯାଉଛେ ରୁଦ୍ରାକ୍ଷ ବର୍ଡର ଉପରେ। ଇନ ବି ଦେଖୁନ୍, ମନ୍ଦିର ମନ୍ଦିରର କାମ ହେଇଛେ, କେତେ ସୁନ୍ଦର ଲାଗୁଛେ। ଇଥିର ପ୍ରାଇସଟା ହଉଛେ 4800। ଆଉ ଗୁଟେ ନୂଆ କଲେକ୍ସନ ଦେଖମା, ବ୍ଲାକ୍, ରେଡ୍‌ର କଲର କମ୍ବିନେସନ ଆଉ ୟେଲୋର। ଆଜି ଯେତ୍କି ବି ଶାଢ଼ୀ ଦେଖୁଛୁଁ, ସବୁ ସପ୍ଟାପର ଡିଜାଇନରେ ଅଛେ। ଦେଖୁନ୍ ତାର୍ ଆଁଚଲକେ, ଆଁଚଲଟା କେତେ ସୁନ୍ଦର କାମ ହେଇଛେ। ଇନ ଶଙ୍ଖ ଡିଜାଇନର ମୟୂର ଚିହ୍ନ ହେଇଛେ, ଇନ ବଡ଼ ବଡ଼ ଝୁଟି ଅଛେ, ମଝିରେ ଲହରୀ କାମର ଡିଜାଇନ ପଡ଼ିଛେ। ତାର୍ ବଡି ସାଇଡ୍‌ର ୱାର୍କକେ ଦେଖୁନ୍। ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେନ୍ତା 3D ପ୍ୟାଟର୍ନରେ ସପ୍ଟା ଡିଜାଇନ ମାନେ ହେଇଛେ, ବ୍ଲାକ୍ ଉପରେ ଅଛେ, କେତେ ସୁନ୍ଦର ଲାଗୁଛେ। ଇଥିର ପ୍ରାଇସଟା ହଉଛେ 5500। ଆଉ ଗୁଟେ ଦେଖମା ନୂଆ କଲେକ୍ସନ, ଗ୍ରୀନ୍, ରେଡ୍, ୟେଲୋ, ହ୍ୱାଇଟ୍‌ର କଲର କମ୍ବିନେସନ। ଇଟା ବଡ଼ ସପ୍ଟାରେ ଅଛେ, କେତେ ସୁନ୍ଦର ଲାଗୁଛେ ଯେ ଦେଖୁନ୍। ଇଟାର ଆଁଚଲଟା ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ଇନ ପାନ୍ ପତର ଡିଜାଇନ ଭିତରେ ମୟୂର ଡିଜାଇନ ହେଇଛେ, ଇନ ଛୋଟ ଛୋଟ ମୟୂର ଅଛେ। ଇଟା ବି ଲହରୀ କାମରେ ଡିଜାଇନରେ ଆସି ଯାଉଛେ। ଇଟା ଧଡ଼ିଟା ଟିକେ ଚଉଡ଼ାରେ ଆସି ଯାଉଛେ। ଫେର୍ ବଡି ସାଇଡ୍ ର ୱାର୍କ କେ ଦେଖମା। ସାଇଡ୍ ର ୱାର୍କ କେ ଦେଖୁନ୍, କେତେ ବଡ଼ ବଡ଼ ସପ୍ଟା ଅଛେ। ବକ୍ସ ଭିତରେ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ ଇନ ଚେସ୍ ପଟିର ଡିଜାଇନ ହେଇଛେ। ଇତିର ପ୍ରାଇସ୍ ଟା ବି ଅଛେ 5500। ଆଉ ଗୁଟେ ଦେଖମା ନୂଆ କଲେକ୍ସନ, ବ୍ଲୁ, ହ୍ୱାଇଟ୍ ଆଉ ରେଡ୍ ର କଲର କମ୍ବିନେସନ। ଦେଖୁନ୍, ତାର ଆଁଚଲଟା କେତେ ସୁନ୍ଦର ଲାଗୁଛେ। ଦେଖୁନ୍, ବକ୍ସ ପ୍ୟାଟର୍ନ ର ଆଁଚଲ ହେଇଛେ, ମଝିରେ ଲହରୀ କାମର ଡିଜାଇନ ପଡ଼ିଛେ, ଇନ ବଡ଼ ବଡ଼ ଝୁଟି ପଡ଼ିଛେ, କେତେ ସୁନ୍ଦର ଲାଗୁଛେ। ଇଥି ଆପଣମାନକେ ବ୍ଲାଉଜ ପିସ୍ ମିଲି ଯାଉଛେ। ତାର ବଡି ସାଇଡ୍ ର ୱାର୍କ କେ ଦେଖମା। ତାର ବଡି ସାଇଡ୍ ର ୱାର୍କ କେ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ପାଟ ଧଡ଼ି ଉପରେ ଆସି ଯାଉଛେ। ଇନ ଛୋଟ ଛୋଟ ଚେସ୍ ପଟି ବାଗି ବକ୍ସ ଡିଜାଇନ ହେଇଛେ। ଇନେ ବ୍ଲୁ ଉପରେ ରେଡ୍ ର କାମ ହେଇଛେ, କେତେ ସୁନ୍ଦର ଲାଗୁଛେ। ଟେରାକୋଟା ମାନେ ନୃତ୍ୟ କରୁଛନ୍। ଇତିର ପ୍ରାଇସ୍ ଟା ହଉଛେ 5800। ଇଟା ଆଉ ଗୁଟେ ନୂଆ କଲେକ୍ସନ ଦେଖମା, କଫି ଆଉ ରେଡ୍ ର କଲର କମ୍ବିନେସନ। ଦେଖୁନ୍, ଇତାର ଆଁଚଲଟା କେତେ ସୁନ୍ଦର କାମ ହେଇଛେ। ଇନ ମୟୂର ଡିଜାଇନ ହେଇଛେ, ଇନ ପୁରା ସେଫଟି ଫୁଲ ର ଲହରୀ କାମ ପଡ଼ିଛେ। ଇଥି ବି ବ୍ଲାଉଜ ପିସ୍ ଆସି ଯାଉଛେ। ଫିର୍ ବଡି ସାଇଡ୍ ର ୱାର୍କ କେ ଦେଖମା। ଦେଖୁନ୍, ତାର ବଡି ସାଇଡ୍ ର ୱାର୍କ ଟା କେତେ ସୁନ୍ଦର ଲାଗୁଛେ। ଚେସ୍ ପଟିର ଡିଜାଇନ ହେଇଛେ, ଛୋଟ ଛୋଟ ବକ୍ସ ଅଛେ, ଇନ ମୟୂର ଡିଜାଇନ ହେଇଛେ, ପଦମ ଫୁଲ ବାଗି। ପାଟ ଧଡ଼ି ଉପରେ ଆସି ଯାଉଛେ, ମଝିରେ ଲହରୀ କାମ ପଡ଼ିଛେ। ଇଥିର ବି ପ୍ରାଇସ୍ ଟା ହଉଛେ 5800। ଆଉ ଗୁଟେ ନୂଆ କଲେକ୍ସନ ଦେଖମା, ବ୍ଲୁ ଆଉ ରେଡ୍ ଆଉ ହ୍ୱାଇଟ୍ ର କଲର କମ୍ବିନେସନ। ଇଟା ବି ଦେଖୁନ୍, ସପ୍ଟା ଉପରେ ଅଛେ, କେତେ ସୁନ୍ଦର ଲାଗୁଛେ। ଛୋଟ ବଡ଼ ସପ୍ଟା ମିଶି ମିଶି ଅଛେ। ଦେଖୁନ୍ ତାର ଆଁଚଲ ପୋର୍ସନ କେ, ତାର ଆଁଚଲ ପୋର୍ସନ କେ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ। ଇନ ବଡ଼ଟେ ଚକ୍ର ଅଛେ, ଚକ୍ର ତରା ତରା ପାନ ପତର ଡିଜାଇନ ହେଇଛେ। ଇନ ବକ୍ସ ବାଗିର ହେଇଛେ, ବକ୍ସ ଭିତରେ ଛୋଟ ଚକ୍ରଟି ଅଛେ, କେତେ ସୁନ୍ଦର ଲାଗୁଛେ। ଫିର୍ ବଡି ସାଇଡ୍ ର ୱାର୍କ କେ ଦେଖମା। ଦେଖୁନ୍ ବଡି ସାଇଡ୍ ର ୱାର୍କ କେ, କେନ୍ତା ବକ୍ସ ପ୍ୟାଟର୍ନ ଭିତରେ ମଝିରେ ବଡ଼ ସପ୍ଟାଟେ ଅଛେ, ଇନ ଛୋଟ ଛୋଟ ବକ୍ସ ମାନେ ଅଛେ, ସାଇଡ୍ ସାଇଡ୍ ରେ ଛୋଟ ଛୋଟ ସପ୍ଟାର କାମ ହେଇଛେ। ଇଥିର ପ୍ରାଇସ୍ ଟା ହଉଛେ 5800। ଆଉ ଗୁଟେ ନୂଆ କଲେକ୍ସନ ଦେଖମା, ବ୍ଲୁ, ହ୍ୱାଇଟ୍ ଆଉ ରେଡ୍ ର କଲର କମ୍ବିନେସନ। ଦେଖୁନ୍, ତାର ଆଁଚଲ କେ ଦେଖିନେମା, ଆଁଚଲଟା କେତେ ସୁନ୍ଦର ଲାଗୁଛେ। ଦେଖୁନ୍, ପୁରା ଆଁଚଲଟା ବି ସପ୍ଟା ଡିଜାଇନ ରେ ଅଛେ। ତାର ବଡି ସାଇଡ୍ ର ୱାର୍କ କେ ଦେଖମା। ତାର ବଡି ସାଇଡ୍ ର ୱାର୍କ କେ ଦେଖୁନ୍, କେନ୍ତା ପୁରା ବକ୍ସ ଭିତରେ ବି ଛୋଟ ଛୋଟ ବକ୍ସ ବି ହେଇଛେ, ମଝିରେ ସପ୍ଟା ମାନେ ଅଛେ। ଇଥିର ପ୍ରାଇସ୍ ଟା ଅଛେ 5800। ଆମର ଆଉ ଗୁଟେ ନୂଆ କଲେକ୍ସନ ଦେଖମା, ପିଙ୍କ, ବ୍ଲାକ୍ ଆଉ ରେଡ୍ ର କଲର କମ୍ବିନେସନ। ଦେଖୁନ୍, ଇନ ତାର ଆଁଚଲଟା କେତେ ସୁନ୍ଦର କାମ ହେଇଛେ, କେତେ ବଡ଼ ଆଁଚଲଟେ ଅଛେ, କେତେ ବଡ଼ ଆଁଚଲଟେ ଅଛେ। ଆଁଚଲ ଭିତରେ ବି ସିଂହ ମାନେ ଅଛେ। ଇନ କେନ୍ତା ଗମଲା ଡିଜାଇନ ର ହେଇଛେ, ଇନ ଶଙ୍ଖ ଡିଜାଇନ ରେ ହେଇଛେ, ମଝିରେ ଲହରୀ କାମ ପଡ଼ିଛେ, କେତେ ସୁନ୍ଦର ଲାଗୁଛେ। ତାର ବଡି ସାଇଡ୍ ର ୱାର୍କ କେ ଦେଖମା। ତାର ବଡି ସାଇଡ୍ ର ୱାର୍କ କେ ଦେଖୁନ୍, ହାଫ୍ ହାଫ୍ ରେ ଅଛେ। ଇନ ଲାଇଟ୍ ପିଙ୍କ ଉପରେ ରେଡ୍, ବ୍ଲାକ୍ ର କାମ ହେଇଛେ, କେତେ ସୁନ୍ଦର ଲାଗୁଛେ। ତାର ଧଡ଼ିଟା ବି ନୂଆ ପ୍ରକାରର ହେଇଛେ। ଇଥିର ପ୍ରାଇସ୍ ଟା ହଉଛେ 6100। ଭିଡିଓର ଆଜି ଲାଷ୍ଟ ଶାଢ଼ୀ ଦେଖମା। ବ୍ଲାକ୍, ଗ୍ରେ ଆଉ ରେଡ୍ ର କଲର କମ୍ବିନେସନ ହେଇଛେ। ଦେଖୁନ୍, ତାର ଆଁଚଲଟା କେତେ ସୁନ୍ଦର ଲାଗୁଛେ ଯେ, କେନ୍ତା ପୁରା ସ୍ୱାସ୍ତିକ ଡିଜାଇନ ରେ ଅଛେ, କେତେ ସୁନ୍ଦର ଲାଗୁଛେ। ଫୁଲ ଗୁଟେ ଗୁଟେ ଫୁଟିଛେ। ତାର ବଡି ସାଇଡ୍ ର ୱାର୍କ କେ ଦେଖମା। ତାର ବଡି ସାଇଡ୍ ର ୱାର୍କ କେ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଗ୍ରେ ଉପରେ ପୁରା ବଡ଼ଟେ ଗଛଟେ ଅଛେ, ଇନ ସପ୍ଟା ପ୍ୟାଟର୍ନ ରେ ହେଇଛେ। ତାର ଧଡ଼ିଟା ବି ଦେଖୁନ୍, ନୂଆ ପ୍ରକାରର ଅଛେ, ରୁଦ୍ରାକ୍ଷ ବର୍ଡର ଭିତରେ ଗାର ଗାର ଡିଜାଇନ ହେଇଛେ। ଇଥିର ପ୍ରାଇସ୍ ଟା ହଉଛେ 6400। ଆମର୍ ଭିଡିଓର ଶାଢ଼ୀ ମାନେ ଦେଖଲେ, କେନ୍ତା ଲାଗଲା କମେଣ୍ଟ ଦ୍ୱାରା ଜଣାବେ। ଆଜି ଯେତ୍କି ବି ଶାଢ଼ୀ ଦେଖଲା ସବୁ ସପ୍ଟା ପର୍ ଅଛେ। ଯେନ୍ଟା ପସନ୍ଦ ଲାଗ୍ବା ସ୍କ୍ରିନସଟ୍ ନେବେ, ହ୍ୱାଟ୍ସଆପ୍‌ରେ ପଠାବେ। ଆଜି ଲାଗି ଏତ୍କି। ଜୁହାର, ଜୟ ମା ସମଲେଇ।